ରହିଯା ମାମା। ନାଇଁ ଉଠବା। କେତେବେଲେ ମାନକେ ଉଠଉଛେଁ, କିଏ ଉଠବାର୍ ନାଇଁ, ଚୁପଚାପ ଶୋଇ ପଡ଼ିଛନ୍ ଆରାମସେ। କିଛି ହେଲ୍ପ ତ କରନ୍ ନାଇଁ, କରନ୍ ନାଇଁ, କମ୍ ସେ କମ୍ ଉଠି ଯାତେ, ମାନେ ଇନ୍ ଟାଇମ୍ ନାଇଁ ଉଠବାର୍। ସେଠି ପେନ୍ କଣ ପାଇଁ ଦିମାଗ ଖରାପ କରିଦଉଛ ତମେମାନେ। ମୋର୍ ଗେହ୍ଲେଇ ହଜବେଣ୍ଡ ମିଷ୍ଟର ମନୁ ଇଟା ମର୍ଣ୍ଣିଂ ୱାକ୍ କରି ଯାଇଥିଲେ, ସେନୁ ଆମ୍, ସିଙ୍ଗଡ଼ା ଆରୁ ମୁମଫଲି ନେଇକରି ଆସିଛନ୍ ବ୍ରେକଫାଷ୍ଟ ଲାଗି। ଏଇଟା ମୁଇଁ ଚନା ଭିଜେଇକି ରଖିଥିଲି, ଟିକେ ହାଲକା ନୁନ୍ ହଳଦୀ ଦେଇକରି ଏଇଟା ଟିକେ ହାଲକା ଭାଜିଦେମି, ଆଉ କଞ୍ଚା ମିର୍ଚା ଟିକେ ଦେଇକରି ଆର୍ ଆମେ ଏଇଟାକେ ବ୍ରେକଫାଷ୍ଟ କର୍ମୁ। ଏବେ ଟିକେ ମୁଇଁ ହେଲ୍ଥ କନସିୟସ୍ ହଉଛେଁ, ଟିକେ ସ୍ପ୍ରାଉଟ୍ ମାନେ ମୁଙ୍ଗ୍, ଚନା ଏଇଟା ମାନେ ଟିକେ ଖାଉଛେଁ, ଟିକେ ଜୁସ୍ ପିଉଛେଁ, କାରଣ ଟିକେ ମୋର୍ ୱେଟ୍ ବି କମାବାର୍ ଅଛେ ଆଉ ଟିକେ ୱିକନେସ୍ ବି ମୋର୍ ବଡିରେ ଅଛେ। ତ ଏବେ ରେଡ଼ି ହେଇଗଲାନ ଆମର ବ୍ରେକଫାଷ୍ଟ, ଆଉ ଦି ହଜବେଣ୍ଡ ୱାଇଫ୍ ଆମେ ଏଇଟାକେ ଏନ୍ଜୟ କରୁଛୁଁ। ମୁଇଁ ବ୍ରେକଫାଷ୍ଟ ସାରିଦେଲିନ, ଆପଣମାନେ ବ୍ରେକଫାଷ୍ଟର ଭିଡିଓ ତ ଦେଖିଥିବେ, ସିମ୍ପଲ୍ ଥିଲା। ବାକି ଗରମରେ କିଛି ଲଞ୍ଚରେ ମୁଇଁ କିଛି ଖାସ୍ ନାଇଁ କରେ, କାରଣ ଏତେ ଗରମ ଲାଗୁଛି ଯେ 10 ମିନିଟ୍ ଭିତରେ ଭିଜି ଯିବାର ହଉଛି। ଆପଣମାନେ ନିହାତି ଫିଲ୍ କରିପାରୁଥିବେ ଯେନ୍ମାନେ ରାନ୍ଧୁଛନ୍। ଆଉ କିଛି ଖାସ୍ ନାଇଁ, ପୁରା ସିମ୍ପଲ୍ ରାନ୍ଧମି, ହେଥିଲାଗି ଆପଣମାନଙ୍କୁ ସେଟା ନାଇଁ ଦେଖାଏ ମୁଇଁ। ଆଉ ଆପଣମାନେ ଭାବିବେ ଏଇଟା ଆଣ୍ଟି କାଣା ରାନ୍ଧୁଛନ୍ ଯେ ଦେଖଉଛନ୍ ବୋଲିକିରି, ହେଥିଲାଗି। ଆଉ ତାର୍ପରେ ଆପଣମାନଙ୍କର ସାଙ୍ଗେ ଫେର୍ କନେକ୍ଟ ହଉଛେ। ତବ୍ ତକ୍ ଆମର୍ ଲଞ୍ଚ ସରିଗଲା। ଆଉ ବହୁତ ହାଲକା ଫୁଲକା ଲଞ୍ଚ ଥିଲା, ସେଥିଲାଗି ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ, ରାନ୍ଧବାକେ ଇଚ୍ଛା ହିଁ ନାଇଁ ହେବାର୍ ବେଶୀ କିଛି। ତ ଆଜି ଗୋଟେ ସିକ୍ରେଟ୍ କଥାଟେ କହେମି ଆପଣମାନଙ୍କୁ, ପାସ୍କି ଆସୁନ୍, ଗୋଟେ ସିକ୍ରେଟ୍ କଥାଟେ କହେମି। ଆଉ ଆଜି ଲୁଡୁରେ ମୁଇଁ 200 ଟଙ୍କା ବାଜି ମାରିଛେଁ ମୋର୍ ହଜବେଣ୍ଡ ସାଙ୍ଗେ, ଆଉ ନିହାତି ହାରବେ ମୁଇଁ ଜାନିଛେଁ, ମୁଇଁ ହିଁ ଜିତସିଁ, କାରଣ ଲୁଡୁରେ ତାକୁ ବହୁତ ଥର ମୁଇଁ ହରେଇଛେଁ। ଆଉ 200 ଟଙ୍କା ତାକର୍, 200 ଟଙ୍କା ମୋର୍, ବଏଲେ 400 ଟଙ୍କା ହେଇଯିବା। 400 ଟଙ୍କାରେ ମୋର୍ ଛୁଆମାନଙ୍କୁ ଧରିକିରି ମୁଇଁ ଗୁପଚୁପ୍ ପାର୍ଟି ମନେଇ ଯିମି ବାହାରକେ, ଆର୍ ବହୁତ ସାରା ଏନ୍ଜୟ କର୍ମୁ। ମୁଇଁ ଜାନିଛେଁ ସେ ହାରବେ ହିଁ। ମୁଇଁ ତାହାକୁ ଟିକେ ତେହେକେଇ ଦେଇଛେଁ ଯେ ତମେ ଜିତବ, ତମେ ଜିତବ ବୋଲିକରି। ସେ ପୁରା ସେ ପହଁରୁଛନ୍। ମୁଇଁ ଜାନିଛେଁ ମୁଇଁ ଜିତମି, ମୋର୍ ଛୁଆମାନେ ମତେ ଚିୟର୍ ଅପ୍ କରୁଛନ୍। ଆଉ କାଣା କହେମି, ଆଉ ଆପଣମାନେ ଏନ୍ଜୟ କରବେ। ଲୁଡୁ ଖେଲ୍ ମୁଇଁ ଦେଖାମି, କିଏ ଜିତବା ଯେ ଆପଣମାନେ ଜାନିଯିବେ। ଆଉ ମୋର୍ ସାଙ୍ଗେ ଆପଣମାନେ ବି ଟିକେ ଚିୟର୍ ଅପ୍ କରବେ। ଆଉ ମୁଇଁ ଜିତି ସାରିଲା ପରେ ଗୁପଚୁପ୍ ଖାଇ ଯେନ୍ ଯିମୁ, ସେଟା ସୁଟିଂ କରମି, ଆପଣମାନଙ୍କୁ ଦେଖାମି। ଆଉ ତବ୍ ତକ୍ ଆପଣମାନେ ମତେ ୱେଟ୍ କରୁନ୍। ଏବେ ଆମର୍ ଲୁଡୁ ଖେଲା ଷ୍ଟାର୍ଟ ହେଇଗଲା, ଆର୍ ନିହାତି ମୁଇଁ ଜିତମି। आज ना छोड़ेंगे तुम्हें दम दमादम। ଆଜି ମୋର୍ ମନ୍ ବହୁତ ହି ଦୁଃଖ ଅଛେ ଏକ୍ଚୁଆଲି। ବଏଲେ ମୁଇଁ ଆପଣମାନଙ୍କୁ କାଣା କହେମି, ମୋର୍ ବଚପନା ହେଟା ଭାବୁନ୍ କି ମୋର୍ ଦୁର୍ଭାଗ୍ୟ ଭାବୁନ୍ କି କାଣା, ମୁଇଁ ତ କହି ନାଇଁ ପାରେ। ଆଉ ଆଜି ମୁଇଁ ଲୁଡୁରେ 220 ଟଙ୍କା ହାରି ଯାଇଛେଁ ମୋର୍ ହଜବେଣ୍ଡନୁ। ଆଉ ସବୁ ଥର ଖେଲସିଁ କିନ୍ତୁ ମୁଇଁ ଜିତସିଁ, କିନ୍ତୁ ପଇସା ଲଗେଇଦେଲି, ଦେଖୁନ୍ ଭଗବାନ ବି ତାକର୍ ସପୋର୍ଟର୍ ହେଇଗଲେ ଆଉ ତାହାକୁ ଜିତେଇ ଦେଲେ। ଦୁଇପହରେ ମତେ ବହୁତ ବାଧି ଯାଇଛେ, ବହୁତ ବହୁତ ରିସ୍ମି ଜଲୁଛେ। ଆଉ ଏତେ ଗରମରେ ମୁଇଁ ଏତେ ଇଏରେ ଖେଲଲି ଆଉ 220 ଟଙ୍କା ହାରିଗଲି। ନେକ୍ସଟ ଯଦି ଖେଲମି ନାଇଁ କାଁ, ଯେନ୍ତା ବି ଗେମ୍ ଆଣ୍ଡି କରେ, ଯାହା କରେ, ତାକୁ 500-500 ଟଙ୍କା ମୁଇଁ ବାଜି ଲଗାମି ଆର୍ ସିଓର ଜିତବାର୍ ଚେଷ୍ଟା କରମି। ଇ ଲୋକଟା ଜିତିଗଲେ ଯେନ୍ତା ଯେନ୍ତା ନାଚୁଛନ୍ ଆର୍ ମତେ ଚିଡ଼େଇଛନ୍। ଆର୍ କେତେ କେନ୍ତା ଲୋକଟେ ଯେ, ନାଇଁ ଥାଉ, ତୁଇ କେନ୍ ତୋର୍ ପକେଟ୍ ମନି ହେଟା ଥାଉ, ତୋର୍ ନ 200 ଟଙ୍କା ବୋଲିକରି ବି ନାଇଁ ଭାବଲେ। ଜାନିଛନ୍ ଗୁଟେ ମାଏ ଝି କେତେ କଷ୍ଟେ ଗୁଟେ ପଇସା ଜୋଟସି। କେନ୍ ପରିବା ବାଲାନୁ ଟିକେ ପଇସା ବଚାବା, କେନ୍ ଗୁରସ୍ ବାଲାନୁ ଟିକେ ପଇସା ବଚାବା, କେତେବେଲେ କେନ୍ ଛୁଆର୍ ନାତି ଠକିକରି ହଜବେଣ୍ଡନୁ ପଇସା ବଚାବା, କେତେବେଲେ ରାସନ ପାନିନୁ ପଇସା ବଚାବା। କେତେ ମେହନତର କାମ ଗୁଟେ ମାଏ ଝି ପଇସା ବଚେଇକରି ନିଜର୍ ପକେଟରେ ରଖବା। ସେ ପଇସା ମାନେ ସେତ୍କି ଝାଲୁଆ ପଇସା ଇ ଲୋକଟା ମୋନୁ 220 ଟଙ୍କା ନେଇଯାଇଛନ୍। ମୋର୍ ମନ୍ କଣକଣ ହେଇଯାଉଛେ, ଦୁଇପହର ସାରା ଛି ଛି ବାଗିର୍ ଲାଗିଛେ। ଆର୍ ଇହାଦେ କାଣା କହେମି, ଆଉ ମତେ ତ ରାନ୍ଧବାକେ ବି ମନ୍ ନାଇଁ ଲାଗ୍ବାର୍। ବାକି କାଁ କହେମି, 3 ଦିନ୍ ହେଲାନ ପନିର୍ ଫ୍ରିଜରେ ପଡ଼ିଛେ, ଖରାପ ହେଇଯିବା। ଜହ ଦିନ ରଖଲେ ଖରାପ ହେଇଯାଏସି। ଆଉ କାଲ୍‌କି ଶୁକ୍ରବାର ବି ଅଛେ, ବଏଲେ ମୁଇଁ ଖଟା ଲସୁନ୍ ପିଆଜ ତ କିଛି ଖାଇ ନାଇଁ ପାରମି, ସେଥିର୍ଲାଗି ବାଧ୍ୟ ହେଇକରି ଏବେ ମୁଇଁ ଡିନର୍ ରେଡି କରମି, ପନିର୍ ଟିକେ ବନାମି ଆଉ ଟିକେ ରୁଟି ବନାମି। ଆଉ ମନ ବାଧି ଯାଉଛେ। ଆଉ ଗୁଟେ କଥା ମୁଇଁ କହିଦଉଛେ, ଏତେ କେନ୍ତା ଲୋକଟେ, ଏତେ ଅଲସୁଆ ଲୋକଟେ, ମୋବାଇଲରେ ଦିନ ରାତ, ଦିନ ରାତ, ଦିନ ରାତ ନ୍ୟୁଜ୍। ୟୁକ୍ରେନରେ କାଣା ହଉଛେ, ଆମେରିକାରେ କାଣା ହଉଛେ, ଇଣ୍ଡିଆରେ କାଣା ହଉଛେ, ନିଜର ଘରେ କାଣା ହଉଛେ ଟେନସନ୍ ନାଇଁ। ମୁଇଁ କହେଲି, ପନିର୍ ମସଲା ନାଇନ, ପ୍ଲିଜ୍ ଟିକେ ଯାଅ ଆନିଦେବ। ନାଇଁ, ମତେ ଆଗରୁ ସକାଲୁ ତୁଇ କାହିଁ ଲିଷ୍ଟରେ ଯେତେବେଲେ ମତେ ମାର୍କେଟ ପଠାଲୁ, କାଇଁ ନାଇଁ କଲୁ? ମୁଇଁ ଏତେ ଗରମ କି ଯାଇ ନାଇଁ ପାରେ। ଦୟା ବି ଲାଗ୍ସି ଘାଏ ଘାଏ। ଥର୍ ଥର୍ କରି କେତେ ପଠାମି ବୋଲି ରାଗ୍ ବି ଲାଗ୍ସି। ଆର୍ ଯେନ୍ତା ସେନ୍ତା କରି ରାନ୍ଧିଦେମି, ଆର୍ ବାହାନିଲେ ବନେ କରି ଲାଗିମି, ଆପଣମାନଙ୍କୁ କହେମି ମୁଇଁ କାଣା କାଣା ଗାଲି ଦେଲି। ଏବେ ଯିମା ଆଉ ଫଟାଫଟ ଡିନର ତିଆରି କର୍ମା, ଆଉ ସମସ୍ତେ ଖାଉ ଖାଉ କର୍ମା। ପନିର କାଟିଦେଲିନ, ଟିକେ ବଡ଼ ସ୍ଲାଇସ୍ କାଟିଛେଁ। ଆଉ ଇଟା ହଉଛେ ସିମଲା ମିର୍ଚ କାଟିଛେଁ, ଟିକେ ଲମ୍ବା ସ୍ଲାଇସ୍ କାଟିଛେଁ। ଟିକେ ଡେକୋରେସନ୍ ଲାଗି ଟମାଟର କାଟିଛେଁ ଫାଲେ, ଆଉ ଟିକେ ଧନିଆ ପତା, ବନ୍ଧାକୋବି ସ୍ଲାଇସ୍, ଆଉ ଗାଜର, ଆଉ ମସଲା ବି ରେଡି କରି ନେଇଛେଁ। ତ ଚାଲୁ ଫଟାଫଟ ରାନ୍ଧମା। ଅଛେ, ପିଆଜ ଅଛେ, ଲସୁନ ଅଛେ, ଅଦା ଅଛେ, କାଜୁ ଅଛେ, ଟମାଟୋ ଅଛେ। ଆଉ ଟିକେ ମୁଇଁ ଏଟା ଡିଫରେଣ୍ଟ ଟାଇପ୍‌ର କରୁଛେଁ, ବିରିୟାନୀ ମସଲା ମୁଇଁ ଏଥି ଗ୍ରାଇଣ୍ଡିଙ୍ଗ କରି ନେଇଛେଁ, ତାକେ ଟିକେ ଫ୍ଲେଭର ଆସବା। ପନିର ଟିକେ ବଡ଼ ସ୍ଲାଇସ୍ ହେଥିର୍ କାଟିଛେଁ, ଟିକେ ଅଲଗା ଲାଗ୍‌ବା। ସବୁବେଲେ ଛୋଟ ଛୋଟ କାଟସି, ବାକି ଆଜି ଟିକେ ବଡ଼ ବଡ଼ କାଟିଛେଁ। ଆଉ ମତେ ବହୁତ ବିସ୍ମି ବି ଜଟୁଛେ ପନିର ରାନ୍ଧବାର୍ ସାଙ୍ଗେ ସାଙ୍ଗେ, କାରଣ ପନିର ମସଲା ସରି ଯାଇଛେ, ଆଉ ବିନା ପନିର ମସଲାରେ ମୁଇଁ ରାନ୍ଧୁଛେଁ। ଆଉ ମୁଇଁ କହିଲି, ପନିର ମସଲା କହିଥିଲି ଆନବାର୍ ଲାଗି, ନାଇଁ ଆନି, ଆଉ କହିଛନ୍ କି ନାଇଁ କହି ବୋଲିକରି କହିଲେ, ମତେ ବହୁତ ରାଗ ଲାଗଲା। ମୁଇଁ ସେଥିର୍ ଚୁପଚାପ ମୋର୍ ଦ୍ୱାରା ଯେନ୍ଟା ଆଡ଼ଜଷ୍ଟ ହେଇପାରୁଛେ, ମୁଇଁ ଆଡ଼ଜଷ୍ଟ କରୁଛେଁ। କେନ୍ତା ଲାଗ୍‌ବା ଦେଖମା, ଆପଣମାନଙ୍କୁ ନିଶ୍ଚୟ ବତାମି। ଟିକେ ବେଶୀ ଭାଜି ହେଇଗଲା ଏକଦମ ଏକଦମ। ଯେନ୍ ଦିନେ ଗଡ଼ବଡ଼ ହେବାର୍ ଥିସି, ସବୁଆଡ଼ୁ ଗଡ଼ବଡ଼ ହେସି। ଦେଖୁଛନ୍ ତ, ଟିକେ ସାଉଣ୍ଡ ଆସୁଥିବା, ପେଁ, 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 ପେଁ। ଆମର୍ ଘରେ ବହୁତ ବଡ଼ କଳାକାର ମୋର୍ ହଜବେଣ୍ଡ। କ୍ୟାସିୟର ନ ବିଜି ଅଛନ୍। ଘାଏ ବହୁତ ଭଲ୍ ଲାଗ୍‌ସି ଆର୍ ଘାଏ ବହୁତ ବି ସୁନ୍ଦର ଲାଗ୍‌ସି। ଆପଣ ଇଆଡ଼େ ଘାଟି ନେଇକରି କାଣା ଅଛେ ନାଇଁ ଅଛେ ଆଡ଼ଜଷ୍ଟ କରୁଥିବେ, ସେ ପେଁ, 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 ପେଁ ଚଲେଇଥିବେ। ଘାଏ ଗୁଲଗୁଲା ବି ଲାଗ୍‌ସି କି ଗରମ ଥି ଦୁକାନକେ 10 ଥର ପଠାବାର୍ ଲାଗି ବାକି। ଆଉ ପନିର, ମାଂସ, ଏସବୁ ଜିନିଷ୍ କେନ୍ସି ଜିନିଷ୍ ଗୁଟେ ନାଇଁ ହେଲା ବେଲେ ଟିକେ ନିଜର୍ ମନ୍ ଶାନ୍ତି ନାଇଁ ଲାଗେ। କାଁ କର୍ମା? ଆଉ ଏଇଟା ବେଶୀ ଭାଜି ହେଇଗଲା ଗୁଟେ ସାଇଡ୍ ପୁରା। ଆଜି ଗଡ଼ବଡ଼ ହେବା ବାଗି ଲାଗୁଛେ, ବାକି ମୁଇଁ ଗଡ଼ବଡ଼ ହେଇନାଇଁ ଯାଏ, ପୁରା ପୁରା ଚେଷ୍ଟା କରମି ଏଟାକେ ଭଲ୍ ଲାଗ୍‌ବା ଯେନ୍ତା। ବାହାନିବାରେ ତ ଏକ୍ସପର୍ଟ ମୋର୍ ଫ୍ୟାମିଲି, କିନ୍ତୁ ଏତେ ଗରମ ଥି ଯେ ରାନ୍ଧୁଛେ ସେ ଜାଣୁଥିବା, ଆପଣମାନେ ନିହାତି ଜାଣିଥିବେ କେତେ ଗରମ ଲାଗୁଛେ ବୋଲିକିରି। ଆଉ ମୁଇଁ ତ ପୁରା ଝାଲ ହିଁ ଯାଏସି କିଚେନ୍‌କେ ଆସ୍ଲା ପରେ। କିଛି ବି କରବାକେ ଇଚ୍ଛା ନାଇଁ ଲାଗ୍‌ବାର୍ କିଚେନ୍ ନ। ତ ମୁଇଁ ଆଜି ଏତ୍କି ଭାଜ୍‌ମି ଏଇଟା, ବେଶୀ ନାଇଁ ଭାଜ୍‌ମି। କାଢ଼ିଦେମା। ସକାଲେ ବେଶୀ କିଛି ମୁଇଁ ନାଇଁ ରାନ୍ଧିଥାଇ, ପୁରା ହାଲକା ଫାଲକା ରାନ୍ଧିଥିଲି। ତାପରେ ରୁଟି ଲାଗି ପନିର ଖରାପ ବି ହେଇଯିବା, 2-3 ଦିନ ହେଇଗଲାନ, ଫ୍ରିଜ୍ ବଳି କରି ଥିଲା। ତ ମୁଇଁ ଭାବଲି ଆଜି ରାନ୍ଧି ଦେସି ବୋଲିକରି। ସେଇ ତେଲରେ ମୁଇଁ ଏଟା ଭାଜି ଦଉଛେ। ମୁଇଁ ଜାନିଛେଁ ଆପଣମାନଙ୍କୁ, ମୁଇଁ ଆର୍ ଥରେ ଛାଡ଼ିଛେଁ ଏନ୍ତା ପନିରର ସବଜି। ବାକି ଟିକେ ଏଇଟା ମସଲା ମସଲି ନାଇଁ ଥିଲେ ଆଡ଼ଜଷ୍ଟ କରିକି କେନ୍ତା ରାନ୍ଧବେ ହେଟା ବି ଟିକେ ଜାନିଥାଉନ୍, କାମ୍ ଦେବା ନିହାତି। ଆର୍ ସବୁ ଗୃହିଣୀମାନଙ୍କର ତ କାମ୍ ହିଁ ହେଟା ଆଡ଼ଜଷ୍ଟ କରିକି ରାନ୍ଧବାଟା, ଆପଣମାନେ ଜାନିଥିବେ ନିହାତି। ଶୁନି ପାରୁଥିବେ, ପେଁ, ପେଁ, ପେଁ ଚାଲିଛେ ତାକର୍। ମୋର୍ 8:30 ବାଜିଗଲାନ, ରନ୍ଧା ରନ୍ଧି କିଛି ନାଇଁ ହେବାର୍ କାଲି। ଅଟା ଚଟକି କରି ରଖା ହେଇଛେ। ଏଇଟା ମୁଇଁ ମସଲା ଏଇଟା ଭାଜୁଛେଁ। ଟିକେ ନୁନ୍ ଦେଇଦେମା, ମସଲା ଜଲ୍ଦି ଭାଜି ହେଇଯିବା। ଏଟା କଲର୍ ଲାଗି ମିର୍ଚା ଦେଇଛେଁ ମୁଇଁ, ବେଶୀ ଇଟା ରାଗ୍ ନାଇଁ କରେ। ଏଥି କଞ୍ଚା ମିର୍ଚା ଆଡ଼୍ କରମି ଟିକେ। ମୋର୍ ଟିକେ ତାର୍ ଫ୍ଲେଭର୍ ଭଲ୍ ଲାଗ୍ସି, ଆପଣମାନଙ୍କୁ ଆଗରୁ କହିଛେଁ। କିଏ ଗୁଟେ ରାନ୍ଧି ଦେତା, ବାଢ଼ି ଦେତା ବାଗିର୍ ଲାଗ୍ସି ଗରମ୍ ଦିନେ। ଆଉ ଛୁଟିରେ ଆମେ କାହିଁ ଯାଇ ନାଇଁ ପାରବାର୍, ଏତେ ଗରମ୍ ପଡୁଛେ ଯେ କାହାର୍ ଘରକେ ଯିବାକେ ବି ଇଚ୍ଛା ନାଇଁ ଲାଗ୍ବାର୍ ଆକ୍ଚୁଆଲି। ନିଜର୍ ଘରେ ଭଲ୍ ଲାଗୁଛେ। ଆଉ ଇ ବର୍ଷ ତ ମନସୁନ୍ ପୁରା ପଛକେ ପଛ, ପଛକେ ପଛ ପଲାତେ ଯାଉଛେ, ଆସବାର୍ ହିଁ ନାଇଁ। 6 ତାରିଖ ଆସବାର୍ ଥିଲା, 6, 7 ତାରିଖ, 12 ତାରିଖ କହୁଛନ୍, ନ୍ୟୁଜ୍ରେ ମୁଇଁ ଦେଖିଥିଲି, ଦେଖୁଁ କାଣା ହଉଛେ ଯେ। ଏ ମାନେ ଗାଜର ଟିକେ ଟାଣ୍ ଥିସି, ସେଥିର୍ଲାଗି ମୁଇଁ ଆଗନୁ ଆଡ଼୍ କରିନଉଛେଁ, ଟିକେ ସଫ୍ଟ ହେଇଯିବା ମସଲା ସାଙ୍ଗେ ଏଇଟା ବି, ଆଉ ବନ୍ଧାକୋବି ବି ଟିକେ ସିଝି ଯିବାର କଥା ହାଲକା, ତ ସେଥିର୍ଲାଗି ଦୁଇଟା ଆଡ଼୍ କରିଦଉଛେଁ। ସିମଲା ମିର୍ଚ ବି, ଟମାଟର ଲାଷ୍ଟକେ ଦେମା। ମଗଜ ବି ନାଇଁ ଥାଇ, ଘରେ ସରି ଯାଇଥିଲା, ମଗଜ ବି ନାଇଁ ଥାଇ, କାଜୁ ଥିଲା, କାଜୁ ଟିକେ ପେଷ୍ଟ କରିଦେଇଛେଁ, 15-16ଟା କାଜୁ ପେଷ୍ଟ କରିଦେଇଛେଁ। ସବୁ ମସଲା ଲଟକିବା ଜିନିଷ, ଏଠି କାଜୁ ପେଷ୍ଟ କରିଛେଁ ନା, ସବୁ ମସଲା ମିକ୍ସ କରିଦେଇଛେଁ। କାଜୁ ଟିକେ ଲଟକିସି, ଟିକେ ଏନ୍ତା ଭାଜି ଭାଜି କରି ବନାବାକେ ପଡ଼ବା। ଆଉ ତାର କଞ୍ଚାପନ୍ ସବୁ ପଲାବାର୍ ତକ୍ ଟିକେ ଆମେ କମ୍ ଆଞ୍ଚରେ ଘାଣ୍ଟମା ନା। ନିକେ ବି ତ ଭଲ୍ ଲାଗୁଥିବାର କଥା, ରାଗ ରିସ୍ ହେଇକରି ଇଟା ନେନ ସେଟା ନେନ ବୋଲି ଯେନ୍ତା କରି ରାନ୍ଧି ଦେବାଟା ବି ଭଲ୍ ନାଇଁସେ। ତ ମୋର୍ ନ ଟିକେ ବାଗି, ଟିକେ ବାଗି ବହୁତ କମ୍ ଚିକେନ୍ ମସଲା ଅଛେ, ଦେଖୁନ୍, ଟିକେ ଆଡ଼୍ କରିଦେସି, ଟିକେ ଫ୍ଲେଭର୍ ଆସ୍ବା ଆଉ ଭଲ୍ ଲାଗ୍ବା ଟେଷ୍ଟ ବୋଲିକରି। ପନିର୍ ମସଲା ବିଲକୁଲ ନାଇଁନ। ଆର୍ ହେନ୍ତି ବି ଇଟା ମୋର୍ ୱିକନେସ୍ ମସଲା ଏ। ମ୍ୟାଗି ମସଲା ଗୁଟେ, ଇଟା ଗୁଟେ ମୋର୍ ୱିକନେସ୍ ମସଲା। କିଛି ନାଇଁ ଥିଲେ ଇଟା ଥିଲେ ବି ମୋର୍ କାମ୍ ଆସି ଯାଏସି। ତମେମାନେ ତ ଜାନିଛ, ଇଟା ମୋର୍ ୱିକନେସ୍ ମସଲା ଏ ବୋଲିକରି। କିଛି ନାଇଁ ଥିଲେ ବି ହେତି ଆଡ଼ଜଷ୍ଟ କରିନେସି, ସବୁ ପନିପରିବା ମୁଇଁ ଆଡ଼ଜଷ୍ଟ କରିଦେସି। ଆଉ କାଁ କର୍ମା, ଯେନ୍ଟା ଥିବା ସେଟା ଆଡ଼ଜଷ୍ଟ କରବାକେ ହିଁ ପଡ଼ବା। ଅଲମୋଷ୍ଟ ମୋର୍ ମସଲା ହେଇ ଆସ୍ଲାନ। ଟଣ୍ଟି ଶୁଖିଗଲାନ, ଟିକେ ପାଏନ୍ ପିଇକରି ଆସୁଛେ ମୁଇଁ, ୱେଟ୍ କରୁ। ଏଥର ଦୁଲଦୁଲି ଯିବା। ପକ୍କା। ହେଁ? ଦେଖମା। ଆଉ ଗୁନଗୁନ କେ ମୁଇଁ ଯେନ୍ ମୌକା ମିଲବା ନି, ତାର୍ ଯେନ୍ ଡୋଜ୍ ଦେସି, ଡୋଜ୍, ଡୋଜ୍। ଦେଖମା, ଅଡିଏନ୍ସକୁ ପସନ୍ଦ ଲାଗଲା ହେଲା। ଅଡିଏନ୍ସକୁ ପସନ୍ଦ ଲାଗୁ ନି ଲାଗୁ, ମତେ ପସନ୍ଦ ଲାଗୁ। ବେଲେ ମୁଇଁ ତମର ମ୍ୟୁଜିକ୍ ଶୁନିକରି ନାଚି ପାରବାର କଥା। ହଁ, ପକ୍କା ନାଚବ। ହେଟା ହେଲେ ତ ତମେ ଫେମସ୍ ହେଇଗଲ ବୋଲି ଜାନ। ପକ୍କା ନାଚବ, ନାଇଁ ନାଚି কোনো ବାଟ ନାଇଁ। ବେଲେ ଦେଖାଯାଉ। ଭାଇ ଜିତିଆ ଉପରେ। ତମେ ଖାଲି ଦେହ ଆସୁଛ। ଭାଇ ଜିତିଆ ଉପରେ କରାହବ, ମାନେ ସିକ୍ୱେନ୍ସ। ଓ, କନସେପ୍ଟ। अच्छा। କେତେ ଡାଲ ଖାଇ ବଞ୍ଚ କର। ଗୁଟେ ଲୋକେସନରେ ସୁଟ୍ ହବା, କିନ୍ତୁ ରାତି ବେଲେ ସୁଟ୍ ହବା। ରାତି ବେଲେ ଲାଇଟ୍ କେନୁ ଆନମା? ଲାଇଟ୍ ଫାଇଟ୍ ଲଗେଇକିରି ପୁରା। ଦେଖାଯାଉ। ସେତେବେଲେ କଥା, ଗୀତ ତ ରେଡି ହଉ। ଗୀତ ରେଡି ହଉ। ଏଟା ଯେନ୍ କଥା ହଉଛେ, ଆପଣମାନେ ଭାବୁଥିବେ ଏଟା କାହା କାହା କଥା ହଉଛନ୍ ବୋଲିକିରି। ମୋର୍ ଆର୍ ଗୁଟେ ଚ୍ୟାନେଲ୍ ଅଛେ, ମ୍ୟୁଜିକ୍ ମିଡ଼ିଆ। ଭଏସ୍ ବି ଯାଉଛେ କେଁ? ମ୍ୟୁଜିକ୍ ମିଡ଼ିଆ ଆଉ ଗୁଟେ ମୋର୍ ଚ୍ୟାନେଲ୍ ଅଛେ। ଆଉ ମୁଇଁ ବହୁତ ଖୁସି ହେଇକିରି ଆପଣମାନଙ୍କର ସାଙ୍ଗେ ଏଇଟା ମାନେ ୱିଶ୍ କରବାକେ ବି ଚାହୁଁଛେ, ଆଉ ଆପଣମାନଙ୍କୁ କହିବାକେ ବି ଚାହୁଁଛେ ଯେ ମୋର୍ ଗୁଟେ ମାସ ସେଟା ମନିଟାଇଜେସନ୍ ହେଇଗଲା, ଆଉ ମ୍ୟୁଜିକ୍ ମିଡ଼ିଆ ବୋଲିକିରି। ଆଉ ସେଟା ମୋର୍ ଦୁଇଟା ଚ୍ୟାନେଲ୍ ଏବେ ଚାଲିଛେ, ଗୁଟେ ଆଣ୍ଟି ଜିରା ବାକ୍ସା ଆଉ ମ୍ୟୁଜିକ୍ ମିଡ଼ିଆ। ଆପଣମାନେ ସେନ୍କେ ଯାଇକରି ବି ଦେଖିପାରନ୍। ସେଟା ମୋର୍ ଆକ୍ଚୁଆଲି ରନ୍ଧା ବଢ଼ା କି ବ୍ଲଗିଂ ଚ୍ୟାନେଲ୍ ନାଇଁ ସେ, ବାକି ସେଟା ସିଙ୍ଗିଂର ଆଲବମ୍ ମାନେ ସବୁ ସେଠି ଆସୁଛେ। ଆଉ ଆପଣମାନଙ୍କୁ ନିହାତି ଭଲ୍ ଲାଗ୍ବା ସେଟା ବି। ଇଚ୍ଛା ହେଲେ ଯିବେ ସେନ୍କେ ଦେଖିବେ। ଆଉ ଭଲ୍ ଭଲ୍ ଫୋକ୍ ଗୀତ୍ ମାନେ ଦେମା, ଲୋକକୁ ଯେନ୍ତା ଆପନା ଆପନା ଲାଗ୍ବା। ଯେତେବେଲେ ମୋର୍ ନୂଆ ଆଲବମ୍ ମାନେ ଇଏ ହେବା, ଲିଙ୍କ୍ ଦେମି ମୁଇଁ ଆପଣମାନଙ୍କୁ ଡିସ୍କ୍ରିପସନ୍ ବକ୍ସରେ ଇନ ଲିଙ୍କ୍ ଦେଇଦେମି, ଆପଣ ଯାଇକରି ଦେଖିବେ। ଆର୍ ଯେହେତୁ ଇଟା ଆପଣଙ୍କର ଚ୍ୟାନେଲ୍, ଆପଣଙ୍କର ଆଣ୍ଟି ଏ ମୁଇଁ, ବେଲେ ଯାହା ଯାହା ବି ମୁଇଁ କରୁଛେଁ, ମୋର୍ ସବୁ କିଛି ଆପଣ ଜାନବାର୍, ଆଉ ଏନ୍ଜୟ କରବାର ବି ଆପଣଙ୍କର ଅଧିକାର ଅଛେ। ତ ଦେଖୁନ୍, ଅଲମୋଷ୍ଟ ମୋର୍ ହେଇଗଲାନ, ଜଷ୍ଟ ଟିକେ ପାଏନ୍ ଦେମି ଆଉ ସସ୍ ଦେମି ଏବେ। ଜଷ୍ଟ ଟିକେ ମସାଲା ପନିର ଭିତରେ ଢୁକବା ବୋଲି, ଜଷ୍ଟ ଟିକେ ମସଲା ଏଇ ଭିତରକେ ଯିବା ବୋଲି। ମୁଇଁ ବେଶୀ କିଛି ଝୋଲ ଝୋଲା ନାଇଁ କରେ, କାରଣ ରୁଟି ଥି ଖାଇବେ ତ। ତ କାଲକେ ଶୁକ୍ରବାର ହେନ୍ତି ବି, ଆଜି ଗୁରୁବାର ହେ। ତ କାଲକେ ଶୁକ୍ରବାର ଅଛେ ବେଲେ ଏଟା ରଖିକିରି ବି ଖାଇନି। ମାନେ ମତେ ଫ୍ରିଜରେ ରଖିକିରି ବେଶୀ ଦିନ ଖାଇବାକେ ବି ପସନ୍ଦ ନାଇଁ ଲାଗେ। ବହୁତ ଶୋଷ କରୁଛେ, ଏନକେ ଆସଲା ମାନେ ରାନ୍ଧି ନେଇକି ଆମେ ଖାଲି ପାଏନ୍ ପିଉଥିସି। ଟିକେ ଢାବା ଷ୍ଟାଇଲ୍ ଲାଗ୍ବା ତ, ହେଥିର୍ଲାଗି ଜଷ୍ଟ ପିଞ୍ଚ ଅଫ୍ ଚିନି ଦେଲି ଆଉ ଟିକେ ଜଷ୍ଟ ସସ୍। ଇଟା ମୁଇଁ ମୋର୍ ଆଣ୍ଟିନୁ ଇ ଟ୍ରିକ୍ ଶିଖିଥିଲି, ଟିକେ ଢାବା ଷ୍ଟାଇଲ୍ ଲାଗ୍ବା ବୋଲିକିରି। ଆଉ ଦେଖୁନ୍, ରଙ୍ଗ ବିରଙ୍ଗ ପନିର ଲଟପଟ ତୈୟାର। ଆଉ ରୁଟି ସାଙ୍ଗେ ଏଥିରେ ମଜା ନେମା। ଆପଣମାନେ ସମସ୍ତେ ଇନଭାଇଟେଡ୍ ଅନ୍। ବହୁତ ଟ୍ୟାଲେଣ୍ଟେଡ୍ ହେ ନା ବେଟା ମାନେ? ଆଉ କମେଣ୍ଟ କରିକରି ବତାବ। ବିନା ମସଲା ରେ ମୁଇଁ ଦେଖ କେତେ ସୁନ୍ଦର ଡିଶ୍ ରେଡି କରିଦେଲି। ସବେ ଇନଭାଇଟେଡ୍ ଅନ୍, ଆସୁନ୍ ଆଣ୍ଟି ସାଙ୍ଗେ ଏନ୍ଜୟ କରୁନ୍। ଆଉ ଆଜିର ଆମର୍ ଡିନର କମ୍ପ୍ଲିଟ୍ ହେଇଗଲା। ଆଉ ମୁଇଁ ଭାବୁଥିଲି ଟିକେ କେଚକେଚା କରି ରାନ୍ଧିକରି ତାହାକୁ ଖାଇବାକେ ଦେମି, ମତେ ଚିଡ଼େଇଛନ୍ ବୋଲିକରି। ବାକି ମତେ ବି ତ ସେଟା ଖାଇବାର ଥିଲା ବୋଲିକରି ମୁଇଁ ଟିକେ ଭଲ୍ ବି ଲାଗଲା, ବହୁତ ଟେଷ୍ଟି ଥିଲା। ଆପଣମାନେ ଟ୍ରାଏ କରବେ। ଆଉ ସବୁବେଲେ ମୋର୍ ଆପଣଙ୍କର ବ୍ୟାକ୍‌ରେ ଯିଏ ଅଛେ ନି କ୍ୟାମେରାମ୍ୟାନ୍, ମୋର୍ ସାନ୍ ଝିଅ, ବହୁତ ହି ବଦମାସ ହେ, ମତେ ବହୁତ ଗାଲି ଦଉଛେ। ଆର୍ ଗୁଟେ ଲୋକେସନରେ ସେ ମତେ ବସାସି, ଆଇଦର ସେ ସୋଫା ଆର୍ ଆଇଦର ଇ ଆଲମିରା, କାରଣ ଆମର ଟିକେ ଲାଇଟିଂ ପ୍ରୋବ୍ଲେମ୍ ଅଛେ। ଆର୍ ମତେ ବହୁତ ଚିଡ଼ଚିଡ଼ା କରିଦେସି ଗାଁ ସୁଟିଂ ଗଲା ବେଲେ, ତମର ମୁହଁ ପୁରା କଲା ଦିଶୁଛେ, ଏନ୍ତା ଦିଶୁଛେ ବୋଲୁଥିସି। ତ ସରି, ଯଦି ମୋର୍ ଟିକେ ଲାଇଟିଂର କମି ଥିବା ବେଲେ ମୁଇଁ ବହୁତ ଜଲ୍ଦି ଇଟା କ୍ଲିୟର କରିଦେମି। ଆଉ ସେ କହେସି କି ଇଠାନେ ହିଁ ବସ, ଇଠାନେ ବସ। ଗୁଟେ ପର୍ଟିକୁଲାର ଜାଗାରେ ବସଲେ ଆପଣମାନଙ୍କୁ ଟିକେ ବୋର୍ ଲାଗ୍ବା କି ନି କହୁନ୍? ଆଉ ଅଲମୋଷ୍ଟ ରାଏତ୍ ହେଇଗଲାନ, ତ ଆଜିର ଭିଡିଓ ମୁଇଁ ଇଠାନେ ଏଣ୍ଡ କରୁଛେଁ। ଆଉ ମୁଇଁ ଶୋଇବାକେ ଯାଉଛେଁ। ସମସ୍ତେ ଭଲସେ ଶୁଅନ୍, ଭଲ୍ ଭଲ୍ ସପନ ଦେଖୁନ୍, ଆଉ ସୁଇଟ୍ ଡ୍ରିମ୍ସ, ହାଁ ବେଟା ମାନେ। ତ ଲଭ୍ you all. ତ କାଲି ତକ୍, ଗୁଡ୍ ବାଏ।